ଜୟ ଗନ୍ଧମାର୍ଦ୍ଦନ କି, ଜୟ ଜନମ ମେଘ, ଜୟ ଜନମ ମେଘ। ଉପସ୍ଥିତ ଆମର ସମସ୍ତ ସଂଗ୍ରାମୀମାନେ, ଗନ୍ଧମାର୍ଦ୍ଦନ ବଚାଓ ଏହି ସଂଘର୍ଷ ସମିତିର 44ତମ ବାର୍ଷିକ ସମାରୋହରେ ଏହି ଅଞ୍ଚଳର କୋଣ ଅନୁକୋଣରୁ ଆସିଥିବା ସମସ୍ତ ସଂଗ୍ରାମୀମାନଙ୍କୁ ମୋର ଆନ୍ତରିକ 79ତମ ସ୍ୱାଧୀନତା ଦିବସ ଉପଲକ୍ଷେ ମୋର ଶୁଭେଚ୍ଛା, କ୍ଷମା ପ୍ରାର୍ଥନା କରୁଛେଁ। ଆଜି ସ୍ୱାଧୀନ ଭାରତର ଯେନ୍ 79ତମ ପାଳନ କରୁଛନ୍, ସେଥିର୍ଲାଗି ଯେନ୍ ହାର୍ଦ୍ଦିକ ଅଭିନନ୍ଦନ ଜଣାଇଛେଁ ଆପଣମାନଙ୍କୁ, ସେଥିର୍ଲାଗି ମୁଇଁ ପଦେ କ୍ଷମା କରୁଛେଁ। ଆମର ଇ ଅଞ୍ଚଳଟା ବର୍ତ୍ତମାନ ସ୍ୱାଧୀନ ନି ହେବାର। ଦେଶ ସ୍ୱାଧୀନ ହେଇଥାଇପାରେ, କିନ୍ତୁ ଗୁଟେ ବିଦେଶୀ କମ୍ପାନୀର ହାତେ ଆମର ଦେଶକେ ବର୍ତ୍ତମାନ ଟେକି ଦିଆଯାଉଛେ। ସବୁ ଇ ଅଞ୍ଚଳକେ ବିକ୍ରି କରବାର ଲାଗି ଲାଗିଛେ, ପିସ୍ ପିସ୍ କରି ବଲାଙ୍ଗୀର ଜିଲ୍ଲାକେ ବିକ୍ରି କରବାର ଲାଗି ଚାଲିଛେ। ଆଜି ଗନ୍ଧମାର୍ଦ୍ଦନ ନିସେ, କି ସାଲିଆପାଲି ମାଇନିଂ ବ୍ଲକ ନାଇସେ, କି ମାଗୁରବେଡ଼ା ନାଇସେ, କି ଆର୍ ଯେନ୍ ଯେନ୍ ଅଞ୍ଚଳ ଅଛେ ସେ ସବୁକେ ବିକ୍ରି କରବାର ଲାଗି ଚାଲିଛେ। ଏଟା ପିସ୍ ପିସ୍ କରି ଡିଭାଇଡ କରିଦେଲେ ପହଲା ଗୁଟେ ଗୁଟେ ଏରିଆ କରି ଝଗଡ଼ା ଝାଟି କରି ନି ପାରନ୍ ନ, ସରକାରକେ ଅସୁବିଧା ନି ହୁଏନ, ସହଜେ ସହଜେ ଖଣି ଖନନ ହେଇଯିବା ବୋଲିକିରି ଏଟା ସରକାରର ଗୁଟେ ପ୍ରୟାସ କରିଛେ। ଆମେ ଇ ଗତ ଜୁଲାଇ 8ରେ ବଲାଙ୍ଗୀରରେ ଗୁଟେ ଚିନ୍ତନ ବୈଠକ କରିଥିଲୁ। ଆମର ଟେକେନ୍ଦ୍ର ଆଜ୍ଞା ଯାଇଥିଲେ, ଆଜାଦ ସାର୍ ବି ଯାଇଥିଲେ, ମୁଇଁ ବି ଯାଇଥିଲି। ସେଟା ବିଭିନ୍ନ ପ୍ରସ୍ତାବମାନେ ରଖା ହେଲା। ସେଟା ଗୁଟେ ପ୍ରସ୍ତାବ ଆମେ ଦେଲୁ, ମୁଇଁ ନିଜେ ଦେଲି, ସମସ୍ତ ମାନ୍ୟଗଣ୍ୟମାନେ ସମସ୍ତେ ସହଯୋଗ କଲେ, ସମର୍ଥନ ବି ଜଣାଲେ ଯେ ଆଗାମୀ ଦିନରେ ଯେନ୍ ଆଜ୍ଞା ଯେନ୍ କଥାଟେ କହୁଥିଲେ ଯେ ସମସ୍ତେ ମିଶିକରି ଲଢ଼େଇ କର୍ମା, ଆଗାମୀ ଦିନରେ ଆର୍ ଗୁଟେ ମିଟିଂ କର୍ମା। ମିଟିଂ, ଆଲୋଚନା, ଭାଷଣ କିଛି ନି ହୁଏ। ଗୁଟେ ଜିନିଷ କର୍ମା, ମୁଇଁ ଛୋଟ ଟୁଣା ବଡ଼ କଥାଟେ କହି ଦଉଛେ ଯେ ହରିଶଙ୍କରରୁ ବଲାଙ୍ଗୀର କଲେକ୍ଟରେଟ ଅଫିସକେ ଗୁଟେ ପଦଯାତ୍ରା ବାହାରମା। ସବୁ ୟଙ୍ଗ ପିଲାମାନକେ ମୁଇଁ ବିଶେଷ କରି ଅନୁରୋଧ କରୁଛେ, ବୟସ୍କମାନେ ବି ଆମର ସାଙ୍ଗେ ରହିବେ, ବୟସ୍କମାନେ ଆମକୁ ଦିଗ୍ଦର୍ଶନ ଦେବେ, ରାସ୍ତା ଦେଖାବେ। ଆମେ ସବୁ ୟଙ୍ଗ ପିଲାମାନେ ସମସ୍ତେ ଚାଲମା, କିଛି ନା କିଛି 5 କିଲୋମିଟର, 10 କିଲୋମିଟର, ଟୋଟାଲ ବି ଆମକୁ 80 କିଲୋମିଟର, 90 କିଲୋମିଟର ଚାଲବାର ନି ପଡ଼େ। କିଛି ସଂଗ୍ରାମୀ ଅଛନ୍, ମୁଲୁକ ଶେଷ ତକ୍ ବି ଯେନ୍ ମାନଙ୍କର ତାକତ ଅଛେ, ବୟସ ଅଛେ, ଚାଲମା। ଏବଂ ଆମେ ଦ୍ୱିତୀୟରେ ଆମେ ଇ ରାସ୍ତାରେ ଯେନ୍ ଯାଉଛୁ, ସାଲେପାଲି ମାଇନିଂ ବ୍ଲକ ଯେନ୍ଟା ଲିଜ୍ ହେଇଛେ, ଗୁଟେ ହେନ୍ତା ଆଦାନୀ କି କେନ୍ ତାର ହଲିଆ ଗୁଟେକେ ଦେଇଛେ କମ୍ପାନୀ। ଆମେ ବି ଲଢ଼େଇ କରୁଛୁଁ, ସଂଗ୍ରାମ କରିଛୁଁ, ଜାରି ରହୁଛେ। ଆମେ ଆଜି ଦୁଇ ଭାଗ ହେଇଛୁଁ, ଅନେକ ସଂଗ୍ରାମୀ ମୋର୍ ସାଙ୍ଗେ ଆଇଛନ୍ ଆମର ଅଞ୍ଚଳରୁ, ଅଧେ ସଂଗ୍ରାମୀ ଯାଇଛନ୍, ନରସିଂହନାଥ ବି ଯାଇଛନ୍। କିନ୍ତୁ ଗୁଟେ ପ୍ରସ୍ତାବଟେ ରଖମି, ଇନୁ ଯେତେବେଲେ ଆରମ୍ଭ ହେଇଛେ ସଂଗ୍ରାମଟା, ଆମେ ଶିଖିଛୁଁ ଛୁଆ ଦିନୁ, ବାଲକୋ ହଟାବାରଟା 82 ସାଲୁ ଆମେ ଦେଖି ଆସିଛୁଁ, ସଂଗ୍ରାମ କରିଛନ୍ ଆମର ବୟସ୍କମାନେ, ଆପଣମାନେ ବି କିଏ କିଏ ଅଛନ୍। ଆମେ ଯଦିଓ ସଂଗ୍ରାମଟା ସେ ସମୟରୁ ଦେଖି ଆସିଛୁଁ, ବର୍ତ୍ତମାନ ଆମେ ଗୁଟେ ସଂଗ୍ରାମର ସମୟ ଆସିଛେ। ଏଇ ଗନ୍ଧମାର୍ଦ୍ଦନକେ ବଞ୍ଚାବାର ଅଛେ, ସାଲେପାଲି ମାଇନିଂ ବ୍ଲକକେ ବି ବଞ୍ଚାବାର ଅଛେ। ଆଗାମୀ ଯେନ୍ ଆଗକେ ଆଗକେ ଯେନ୍ ମାଗୁରବେଡ଼ା ଖଣି ଖନନ ହଉଛେ, ସେନେ ଗୁଟେ ଡେକୋରେଟିଭ ପଥର ବାହାରୁଛେ, ସେନେ ବି ଯୋଜନା ଚାଲଲାନ। ସମସ୍ତେ ମିଶିକରି ଗୁଟେ ଆନ୍ଦୋଳନଟେ କର୍ମା, ପଦଯାତ୍ରାଟେ କର୍ମା, ସରକାରକେ ସେନେ ଜଣାମା ଏବଂ ଇନର ଆବାଜଟା, ଇ ତେଲନପାଲିର ଆଜିର ମଞ୍ଚର ଆବାଜ ନିସେ, ସେଦିନେ ଯେନ୍ ଆମେ ଚାଲିକରି ଯିମା ବଲାଙ୍ଗୀର କଲେକ୍ଟୋରିଏଟକେ, ସେ କଲେକ୍ଟୋରିଏଟନୁ ସେଟା ଆବାଜ ଯିବା ପାର୍ଲିଆମେଣ୍ଟକେ। ଆଉ ଇଠାନେ ଗୁଟେ କ୍ଷମା ପ୍ରାର୍ଥନା କରୁଛେଁ ଆଜ୍ଞା, ଗୁଟେ କଥାଟେ କହି ଦଉଛେଁ, ଆଦିବାସୀମାନେ ହଉଛନ୍ ସରଲ ଜାଏତ୍। ତ ଏଇ କେନ୍ଦ୍ର ସରକାର ଏଥିର୍ଲାଗି ଗୁଟେ ସରଲ ମାନକେ ସମସ୍ତଙ୍କୁ ବସେଇଛେ। ପହଲା ରାଷ୍ଟ୍ରପତି ବସେଇଛନ୍, ଆମର ମା ଯେନ୍ ଅଛନ୍, ରାଷ୍ଟ୍ରପତି ଯେନ୍ ଅଛନ୍ ଦ୍ରୌପଦୀ ମୁର୍ମୁ, ତାଙ୍କୁ ବସେଇଛନ୍। ସେ ଗୁଟେ ସରଲ ଲୋକ, ସେ ଯାହା କହେଲା ତାହା। ସେ ଯେନ୍ ଗୁଜରାତି ସରକାର ମାନଙ୍କର, ମୋଦି ସରକାର ହଉ କି ଗୁଜରାତି ସରକାର ହଉ କି ଆପଣଙ୍କର ଯେନ୍ ସେ ମୁଠିଟା କାଁ ନା ଗୁଟେ ଯେନ୍ ଅଛନ୍ କେଁ, ଅମିତ ଶାହା, ଇମାନେ ହଉଛନ୍ ଗୁଟେ ଗୁଟେ ଚୋର ଆଜ୍ଞା। ମୁଇଁ ଇଟା ରାଜନୀତି ନି କରବାର୍। ଇମାନେ ଗୁଜରାଟକେ ଲୁଟି ସାରିଲେନ, ଇ ଆମର ଅଞ୍ଚଳକେ ଇହାଦେ ନଜର ଦେଇଛନ୍, ଇ ଅଞ୍ଚଳକେ ଲୁଟବାର୍ ଲାଗି ରାଷ୍ଟ୍ରପତିକେ ବସେଇଛନ୍ ଗୁଟେ ସରଲ ଜାତି ମାକେ, ସେ ଯାହା କହେଲେ ତାହା ଚାହିଁବେ। ତାପରେ ଦ୍ୱିତୀୟରେ ଆସଲା ଆମର ଓଡ଼ିଶାର ମୁଖ୍ୟମନ୍ତ୍ରୀ ମୋହନ ମାଝୀ, ସେ ଗୁଟେ ସରଲ ଲୋକ, ତାଙ୍କୁ ବସେଇଛନ୍, ଯାହା ଚାହିଁଲେ ବି ତାହା ହେବେ, ଓଡ଼ିଶାକେ ବିକିଦେବେ, ଦସ୍ତଖତ ନେଇଯିମୁ ଆରୁ ଓଡ଼ିଶାକେ ବି ବିକିଦେମୁ ବୋଲି ପ୍ରୟାସ ଚାଲଲାନ। 2022-23 ମସିହାର କଥା କହି ଦଉଛେ, ଇଏ ଗନ୍ଧମାର୍ଦ୍ଦନ ଅଞ୍ଚଳରେ ଯେତେ ଜମି ବାଡ଼ି ଘିନା ହେଇଛେ, ଯେନ୍ ଜମି ବାଡ଼ି ସବୁ ଆଦାନୀ ନାଁରେ ବାହାରୁଛେ, ସେଟା ହଉଛେ 22, 23, 24 ମସିହାର କଥା। ସେତ୍କି ବେଲକେ ଇ ପାଟନାଗଡ଼ ଅଞ୍ଚଳରେ ଗୁଟେ ସବ୍ କଲେକ୍ଟର ଥିଲେ, ସେତ୍କି ବେଲେ ତାଙ୍କର ନାଁ ହଉଛେ ବିଜୟାନନ୍ଦ ସେଠୀ। ସେ ଗୁଟେ ଆଦିବାସୀ ଏ। ସେ ଇ ଅଞ୍ଚଳକେ ବହୁତ ଆସୁଥିଲେ, ହରିଶଙ୍କରକେ ବହୁତ ବାର ଆସୁଥିଲେ। ଏଥିର୍ ଆସୁଥିଲେ ଇ ଅଞ୍ଚଳର ଜମି ମାନେ ଘିନବାର୍ ଲାଗି। ଯେନ୍ ଆଜି 86 କି 88 ଏକର ଜମି ବିକ୍ରି ହେଇଛେ ଆଦାନୀ ନାଁରେ, ସେଟା ସେ ଟାଇମରେ ହେଇଛେ। ବର୍ତ୍ତମାନ ସେ ଏଡିଏମ ଅଛନ୍, ବଲାଙ୍ଗୀର ଏଡିଏମ ଅଛନ୍, ଯେନ୍ଟା ଆପଣଙ୍କର ବିଜୟାନନ୍ଦ ସେଠୀ। ଆର୍ ସେତ୍କି ଟାଇମରେ ଆପଣଙ୍କର ଖପ୍ରାଖୋଲରେ କିଏ ତହସିଲଦାର ଥିଲେ, ମୁଇଁ ତ ନି ଜାନି। ପାଟନାଗଡ଼ରେ ଗୁଟେ ତହସିଲଦାର ଥିଲେ ଆପଣଙ୍କର। ସବୁ ଆଦିବାସୀ ମାନକେ ନେଇକରି ସରକାର ଖେଲ ଖେଲୁଛନ୍। ଯେହେତୁ ଆଦିବାସୀ ମାନେ ହଉଛନ୍ ସରଲ ଜାତ। ଆଉ ଗୁଟେ କଥା, ଆଜି ମୁଇଁ ଦେଖିଲି ପେପର, ସମାଜ ପେପରରେ 3 ନମ୍ବର ପେଜରେ ଯେ ବରଗଡ଼ ଏମପି ପ୍ରଦୀପ ପୁରୋହିତ ରାଷ୍ଟ୍ରପତିକେ ଗୁଟେ ନିମନ୍ତ୍ରଣ କରିଛନ୍ ଯେ ଗନ୍ଧମାର୍ଦ୍ଦନ ବୁଲି ଆସବାର୍ ଲାଗି। ଆଜି ପେପରରେ ପଢ଼ବେ, ସମାଜ ପେପରରେ। ସେ ନିମନ୍ତ୍ରଣ କରିଛନ୍ କାଏଁଥିର୍ ଲାଗି? ବୋଧେ ଇନର ଇ ଅଞ୍ଚଳକେ ଫେର୍ ଅନ୍ୟ କେନ୍ କମ୍ପାନୀକେ ଠିକା ଦେବାର୍ ଲାଗି କି ଇ ଅଞ୍ଚଳର ପରିବେଶକେ ଦେଖେଇ ଆନବାର୍ ଲାଗି, ସେଟା ସେ ଜାନବେ, ରାଷ୍ଟ୍ରପତି ଜାନବେ, ଭଗବାନ ଜାନବା। ଆଜି ପେପର ପଢ଼ିଥିଲି, ସେଟା ନିମନ୍ତ୍ରଣ କରିଛନ୍, ଫଟୋ ବି ଦେଇଛି। ଆଚ୍ଛା, ଆଗକେ ଗୁଟେ କଥା କହେମା ଆଜ୍ଞା। ଗନ୍ଧମାର୍ଦ୍ଦନନୁ ହରିଶଙ୍କରକେ ଯେନ୍ ପଦଯାତ୍ରାଟା କର୍ମା, ସେଠି ଆପଣମାନେ ସହଯୋଗ କରବେ, ସାହାଯ୍ୟ କରବେ। ଇଟା କେବଳ ମୁଇଁ ପ୍ରସ୍ତାବ ଦେଇଛେଁ, ଆପଣମାନଙ୍କର ମନକେ ଆସିପାରେ, ନି ବି ଆସିପାରେ, କି ଆଗକେ ଆର୍ ଅନ୍ୟ କିଛି ଯଦି ସଂଗ୍ରାମ କର୍ମା, ସେଥିର୍ ଲାଗି ଆପଣମାନେ ଦିଗ୍ଦର୍ଶନ ଦେବେ। ଏତ୍କି କହିକରି ମୁଇଁ ନମସ୍କାର, ଧନ୍ୟବାଦ। ଜନମ ମାଟି ବଚାଓ ସଂଘର୍ଷ ସମିତି, ଜୟ।